ହ୍ୟାଲୋ ସାଙ୍ଗମାନେ, ଜୁହାର ସମକୁ। ତ ଚାଲୁନ୍ ଫିର୍ ଆଉ ଗୁଟେ ନ୍ୟୁ ବ୍ଲଗ୍‌କେ ଷ୍ଟାର୍ଟ କରମା। ଆଉ ଫିଲହାଲ ତ ଜର୍ ତପ୍ ଭିତରେ ଚାଲିଛେ ଲାଇଫଟା, ଆଉ କାଣା ଟେ କର୍ମା କହ। ଆଉ ଇ ଭିଡିଓଟା ଥିଲା ସୋମବାର ଦିନ। ରବିବାର ଦିନ ତ ଆମେ ଆସ୍ଲୁ ହସ୍ପିଟାଲରୁ, ଆମକୁ ଆସୁନ୍ ଆସୁନ୍ ଆକ୍ଚୁଆଲି 3 ବାଜି ଯାଇଥିଲା ନ, 3 ବାଜି ଯାଇଥିଲା ମାନେ ବାହାରୁ ଆମେ ଖାଇକି ଏକା ପଲେଇ ଆସିଥିଲୁ କହୁନ୍ ତ। ତ ଆସ୍ଲା ପରେ ଆଉ କୌଣସି ଭିଡିଓ ବି ନାଇଁ ବନେଇ କି ଡକ୍ଟରକେ ଦେଖାଲା ପରେ ବି କୌଣସି ଭିଡିଓ ବି ମୁଇଁ ନାଇଁ ବନେଇନ। କେଁଜେ କି ମାନେ ମୋର୍ ଛୁଆର କଣ୍ଡିସନ୍ ପୁରା ଏତେ ଖରାପ ହେଇଯାଇଥିଲା ନ, ପୁରା ତାର୍ ବଡିରେ ଏତେ ଟେମ୍ପରେଚର୍ ତାର୍ ବଢ଼ି ଯାଇଥିଲା ଯେ ନାଇଁ କହି ହୁଏନ କହୁନ୍ ତ, ମାନେ ହେନ୍ତା କଣ୍ଡିସନ୍ ଥିଲା। ତ ସେ ଖାଲି ଶୁଇଥାଏନ, ଫେନ୍ ଆମକୁ ମାନେ ଇ ନା ମେଡିସିନ୍ ଖାଇବାର୍‌କେ ପସନ୍ଦ ନାଇଁ କରବା। ତ ସେଥିର୍ ଲାଗି ମେଡିସିନ୍ ମାନେ ଛୁଆମାନଙ୍କର ଯେନ୍ ସିରପ୍ ନାଇଁ ଦେସନ୍ କେଁ, ସେଟା ତ ବିଲକୁଲ ଖାଇବାର୍‌କେ ପସନ୍ଦ ନାଇଁ କଲା। ତ ସେଟା ଡକ୍ଟରକେ କହିଲୁ ବୋଇଲେ ସେ ପ୍ରୋଭାଇଡ଼ କଲେ ଇଞ୍ଜେକ୍ସନ୍। ତ ଭାବଲୁ କି ଚାଲ ଇଞ୍ଜେକ୍ସନ୍ ହେଲେ ନାଇଁ ଦେମା ବୋଇଲୁ। ତ ଇଞ୍ଜେକ୍ସନ୍ ଗୁଟେ ତ ଦେଲୁ, ଫେନ୍ ଧରିକରି ଆସ୍ଲୁ, ମାନେ ପାଞ୍ଚଟା ଇଞ୍ଜେକ୍ସନ୍ ଦେବାର୍ ଥିଲା ନିନିକେ। ତ ସେନୁ ତ ଗୁଟେ ଦେଇଦେଲୁ, ପୁଣି ଚାରିଟା ଧରିକରି ଆସ୍ଲୁ। ଆଉ ଇନୁ ଏଖା ମାନେ ମରେଇ ଦେମୁ କହିଲୁ। ବାକି ଆମେ ଭାବୁଥିଲୁ ଯେ ଆଡମିଟ୍ କରବାର୍‌କେ ନାଇଁ ପଡୁ, କାଏଁ ଯଦି ଆଡମିଟ୍ କରବାର୍‌କେ ପଡବା ଆମେ ହେନ୍ତା ହିସାବେ ହିଁ ନାଇଁ ଯେ, ଆର୍ ହେତ୍କି ସିରିୟସ୍ ବି ନିନି ନାଇଁ ଥି। ବାକି ବାଇଚାନ୍ସ ବୋଲି କଥା ନା ନେଇଯାଇଥିଲୁ ଆମେ, କାଏଁଜେ କି ଇନୁ ହେନ୍ତା କୌଣସି ଫେସିଲିଟି ବି ନାଇଁନ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗର ଭିଡିଓରେ କହିଥିଲି। ତ ସେଇଦିନ ଦେଖ ଆମେ ଆସ୍ଲୁ, 3 ବାଜିଗଲା ଆସୁନ୍ ଆସୁନ୍। ତାପରେ ଶନିବାର ଦିନ ରାତିର ବିଲକୁଲ ବି ନାଇଁ ଶୁଇ ଛୁଆର ଲାଗି ହେଲା। ରବିବାର ଦିନ ଫେନ୍ ବଡ଼ି ସକାଲୁ ବଡ଼ି ଭୋର୍ ପୁରା ଅର୍ଲି ବାହାରିକିରି ଆମେ ପଲାଲୁ। ତ ସେଥିର ଲାଗି ନା ମାନେ ଏନ୍ତା ହିସାବେ ଟାଇମ୍‌ର ଠିକ୍ ଠିକଣା ବି ନାଇଁ ଥାଇ ଆମର୍। ମାନେ ଛୁଆର ଦିହି ଖରାପ ହେବା ବେଲେ ମା ବୁଆର ହାଲତ କେନ୍ତା ଥିସି ଆପଣମାନେ ଜାନିଥିବେ। ତ ସେ କଣ୍ଡିସନ୍ ଥିଲା ଆମର୍। ତ ସାଙ୍ଗେ ସାଙ୍ଗେ ପଲାଲୁ। ବାକି ସେନୁ ଡକ୍ଟରର ଟାଇମିଂ ଥିଲା 10 ବଜେ ସେ ଦେଖସନ୍ ବୋଲି କହିଲେ। ଡକ୍ଟର 10 ବଜେ ଆଏସନ୍। ବାକି ସେନୁ ଛୁଆମାନକୁ ନା ବହୁତ ଆଡମିଟ୍ କରାହେଇଥିଲା। ତ ସବୁ କେବିନ୍‌କେ ଫାଷ୍ଟ ବୁଲବେ, ଛୁଆମାନକୁ ଚେକଅପ୍ କରବେ, ତାପରେ ତାକର୍ କେବିନ୍‌କେ ଯେତେବେଲେ ଆସବେ ନା 10:30 ବାଜସି। ତ ସେଇଦିନ ବଲବାଟା ନା ବାଜି ଯାଇଥିଲା ନ 11:30। ତାପରେ ଯାଇକି ଡକ୍ଟର ହିଁ ତାକର୍ କେବିନ୍‌କେ ଆସଲେ। ବୋଇଲେ ଦେଖ, ଆମର୍ ନମ୍ବର ଥିଲା 20 ନମ୍ବର, ବୋଇଲେ କେତେ ଲେଟ୍ ହେଇଥିବା ଭାବୁନ୍। ମାନେ ଶୋଉ ଶୋଉ ବି ହେତେ ଲେଟ୍ ଯେ ନାଇଁ କହନ। ଇଆଡ଼େ ମୁଡ୍ ଖରାପ ପୁରା ଛୁଆର, ମାନେ ଯାର୍ ଏମର୍ଜେନ୍ସି ଥିବା, ଯଦି କୌଣସି ଛୁଆ ଗୁଟେ ସିରିୟସ୍ ଥିଲା ବୋଇଲେ କେନ୍ତା ହେବା କହୁନ୍ ତ। ବାକି ସେନୁ ଏମର୍ଜେନ୍ସିର ଲାଗି ବି ମାନେ ବଡ଼୍ ହସ୍ପିଟାଲ ମାନୁଛେ, ଛୁଆମାନକୁ ଆଡମିଟ୍ କରୁଛନ୍, ସେଟା ବି ମାନୁଛେ। ବାକି ତାର୍ ଫେସିଲିଟି ନାଇଁ ଥିସି କେଁ ଏମର୍ଜେନ୍ସିର ଲାଗି କିଛି, ବୋଇଲେ ସେନ୍ତା କିଛି ନାଇଁ ଥାଇ। ସେଟା ଟିକେ ମତେ ପସନ୍ଦ ନାଇଁ ଲାଗଲା କହୁନ୍ ତ। ବାକି ମୁଇଁ ଫାର୍ଷ୍ଟ ଟାଇମ୍ ମେଡିକାଲକେ ଯାଇଛେ, ହସ୍ପିଟାଲକେ ଯାଇଛେ, ତ ସେନ୍ତା କଥା ଏ। ତାପରେ ଆମର୍ ହେନ୍ତା 6:30କେ ବାହାରିଲୁ, ପହଞ୍ଚି ଯାଇଥିଲୁ ନ 8:30କେ। ତ ଗଧୁଆ ପୁଧା କିଛି ନାଇଁ କରି, ବ୍ରେକଫାଷ୍ଟ ବି ହେନ୍ତା କିଛି ନାଇଁ କରି କହୁନ୍ ତ, ଡାଇରେକ୍ଟ ମାନେ ରାସ୍ତାରେ ଅଧା ବାଟେ କଲୁ ବ୍ରେକଫାଷ୍ଟ। ତାପରେ ଆମେ ସମ୍ବଲପୁର 8:30କେ ପହଞ୍ଚି ଯାଇଥିଲୁ। ତ 8:30ରୁ 11:30 ତକ୍ ମାନେ ଡକ୍ଟରକେ ୱେଟ୍ କଲୁ। ତାପରେ ଡକ୍ଟର ଆସଲେ ଆର୍ ଆମେ ଦେଖାଲୁ 12:30। ଯେତେବେଲେ ଆମେ କେବିନ୍‌କେ ଏଣ୍ଟ୍ରି କଲୁ, ସେନୁ ମାନେ ଡକ୍ଟର 10 ମିନିଟ୍ ଲିଭ୍ ନେଲେ ହେଲା। 10 ମିନିଟ୍‌ଟା ବାଜିଗଲା ପୁରା, 15 କି 20 ମିନିଟ୍ ପୁରା ହେଇଥିବା, ସେ ତାପରେ ଆସଲେ। ମାନେ ଆମର୍ ସାର୍ ମତେ କହିଲେ କି ମାନେ ମୁଇଁ ଯେନ୍‌କେ ବି ଯାଏସି, ମାନେ ମୋର୍ ହିଁ ଜାଗାରେ ଏନ୍ତା ହେଇଥିସି କେଁ, ମୁଇଁ ଯେତେବେଲେ ସେ ଜାଗାକେ ପହଞ୍ଚିସି ନା, ସେମାନଙ୍କର କିଛି ନା କିଛି କାମ୍ ଗୁଟେ ଆସିଯିବା, ସେଥିର ଲାଗି ଫୋନ୍ ହେଲେ କଲ୍ ହେଲେ ଆସିଯିବା, ସେଟା କବେ ହେନ୍ତି ଲେଟ୍ ହେଇଯାଏସି କହିଲେ। ବାକି ହେନ୍ତେ ସେ ଛୁଆକେ ଛିଡ଼ା ହେଇକରି ଧରଲି ମୁଇଁ, ତାପରେ ଲାଷ୍ଟ କିନା ପୁରା ହଦ୍ରି ଦେଲି। ତାପରେ ଶୁଇ ପଡ଼ିଥିଲା ନା, ତାପରେ ସାର୍‌କୁ କହିଲି ଧର ଟିକେ, ପୁରା ମୋର୍ କାନ୍ଧ ଆର୍ ବିଲକୁଲ ବି ନାଇଁ ନ କହିଲେ। ତାପରେ ସେ ଧରଲେ, ତାପରେ ଡକ୍ଟର ଦେଖାଲୁ। ତ ହଁ, ଏଟା ଥଣ୍ଡା ଜର୍ ଏ କହିଲେ। ତାପରେ ସେଟା ତ ଆନଲୁ ସେଟାକେ, ତାପରେ ଇଞ୍ଜେକ୍ସନ୍ ପତର୍ ଦେଲୁ, ତାପରେ ଆମେ ପଲେଇ ଆସ୍ଲୁ। ଆସୁନ୍ ଆସୁନ୍ ମାନେ 1 ବାଜି ଯାଇଥିଲା ନ, ତ ଭାବଲୁ କି ଚାଲ ବାହାରୁ ଏକା ଖାଇକରି ଯିମା। ଆଉ ସଣ୍ଡେରେ ନା ଟାଉନ୍ ଭିତରଟା ପୁରା ହୋଟେଲ୍ ମାନେ ବନ୍ଦ ଥିସି କହିଲେ। ତ ସେଥିର ଲାଗି ଗୁଟେ ହାଇଦ୍ରାବାଦ ବିରିୟାନୀ ଥିଲା। ତ ସାର୍ କହୁଛନ୍ ଗୁଟା ଭଲ୍ ଲାଗ୍ସି ଆର୍ ବିରିୟାନୀ ଖାଇବ କି କେନ୍ତା ବୋଇଲେ। ବାକି ମୋର୍ ଇଚ୍ଛା ତ ନାଇଁ ଥାଇ, କାଏଁଜେ କି ମତେ ନା ଗୁଟେ ରାସ୍ତାରେ ମିଲ୍ସି ନ, ମାନେ ମାନେଶ୍ୱର ଆଡ଼େ ନା ସମ୍ବଲପୁରର ଲାଷ୍ଟ ଟାଇମ୍‌ର ଗୁଟେ ମିଲ୍ସି ନ, ପୁରୀ ଅବଢ଼ା ବୋଲି ସେନ ଲେଖା ହେଇଥିସି, ଓଡ଼ିଆ ସ୍ୱାଦ, ଓଡ଼ିଆ ସ୍ୱାଦ ବୋଧେ ସେ ହୋଟେଲର ବାହାରେ ଲେଖା ହେଇଥିସି। ତ ମୋର୍ ସେନୁ ଖାଇବାର୍ ଇଚ୍ଛା ଥିଲା କହୁନ୍ ତ, ମାନେ ସେନେ ନା ପୁରା ପୁରୀ ଅବଢ଼ା ଟାଇପ୍‌ର ପୁରା ଗୁଟେ ସେଟ୍ ଥିସି, ସେଟା ଭଲ୍ ଲାଗ୍ସି ସାର୍ କହେସନ୍। ବାକି ଆଜି ଭାବଲୁ କି ଆମେ ଯେବେ ସମ୍ବଲପୁର ପହଞ୍ଚିସୁ, ଠିକ୍ ଟାଇମ୍‌ରେ ନାଇଁ ପହଞ୍ଚୁ ନା, ଖାଇବାର୍ କେନ୍ତା ସୁବିଧା ନାଇଁ ଥାଏ। ତ ମୁଇଁ ଭାବୁଥିଲି ସେନୁ ହେଇକି ଖାଏମା ବୋଲି, ବାକି ଆମର୍ ଡ୍ରାଇଭର କହିଲେ କି ନାଇଁ, ସେନୁ ଭଲ୍ ଖାନା ନାଇଁ ଦନ୍ ବୋଲି। ତ ସାର୍ ମତେ କହିଲେ, ସେମାନେ ନାଇଁ କହୁଛନ୍, ତମେ ଫିର୍ କେବେ ଆସ୍ଲେ ଖାଇଦେବ ନ, ବାକି ଇନୁ ଇମାନେ ଖାଏମା ଯୋଉ କହୁଛନ୍, ତ ଚାଲ ଖାଏମା ବୋଲି। ମାନେ ମୋର୍ ତ ବିରିୟାନୀ ଖାଇବାର୍ ଇଚ୍ଛା ନାଇଁ ଥାଇ, ବାକି ଖାଇବାର୍‌କେ ପଡ଼ଲା, କାଏଁକି ସେଠାନେ ଖାଲି ବିରିୟାନୀ ଏକା ମିଲ୍ସି। ଆଉ ସମ୍ବଲପୁରର ଫେମସ୍ ବିରିୟାନୀ। କହେସନ୍ ସେଟା। ବହୁତ ସାରା ଭିଡ଼ ବି ଥିଲେ, ପାର୍ସଲ୍ ବି ହେତି ପରିମାଣରେ ଯାଉଥିଲା, ମାନେ ଯେତେ ପରିମାଣରେ ଲୋକ୍ ଖାଉଥନ୍ ନା, ସେତେ ପରିମାଣରେ ଉଠିକି ଯାଉଥନ୍ ପୁରା। ମାନେ ଫାର୍ଷ୍ଟ ଟାଇମ୍ ମୁଇଁ ସେନୁ ଖାଇଲି, ବାକି ଫେମସ୍ କହେସନ୍ ସେଟା। ତ ଛାଡ଼, ତାପରେ ଆମେ ଆସ୍ଲୁ। ଆସ୍ଲା ପରେ ମୋର୍ ଛୁଆଟା ସେତେବେଲୁ ଶୁଇଥିଲା ଯେ, ଶୁଇଥିଲା ଯେ, ଶୁଇଥିଲା ଯେ, ମାନେ ଘରକେ ଆସ୍ଲା ପରେ ବି ଶୁଇଥିଲା। ବାକି ଇଞ୍ଜେକ୍ସନ୍ ଦେଲା ପରେ ତାର୍ ଟେମ୍ପରେଚର୍ ଟିକେ କମବାର୍ ଥିଲା ନା, ବିଲକୁଲ୍ ବି ନାଇଁ କମଲା। ସେ ବିଚ୍ରେ ଆସ୍ଲା କି ମାନେ ଚେଞ୍ଜ ବି ମୁଇଁ କରି ନାଇଁ ପାରଲି, ପୁରା ଏତ୍କି କେର୍ କାର୍ କରୁଥିଲା। ମାନେ ଫିର୍ ସାର୍କୁ ଧରାଲି, ଫିର୍ ଟିକେ ଚେଞ୍ଜ କଲି ଡ୍ରେସ୍, ତାପରେ ଗାଧି ନାଇଁ, 3 ବଜେ ଗାଧବ, ହେନ୍ତି ବି ମତେ ଟିକେ ଭଲ୍ ଫେର୍ ନାଇଁ ଲାଗୁ। ଫିର୍ ଶନିବାର ଦିନ ନିନି ବାନ୍ତି କରିଦେଇଛେ, କନ୍ଥା କୁନ୍ଥି କି ବହୁତ ସାରା ମାନେ କପଡ଼ା ବୁତରା ହେଇଛେ, ସେଟା ଫେନ୍ କାଚବାର୍ ଅଛେ। ତ ଜଷ୍ଟ ଫ୍ରେଶ୍ ହେଇଥିଲି ଆର୍ ଏନ୍ତା ଝୁମରା ମତେ ଲାଗୁଥିଲା ନା, ଡାଇରେକ୍ଟ ବେଡ୍କେ ଗଲି, ଛୁଆକେ ଶୁଆଲି, ଛୁଆର୍ ସାଙ୍ଗେ ସାଙ୍ଗେ ମୁଇଁ ବି ଶୁଇ ପଡ଼ଲି। ସିଧା ଡାଇରେକ୍ଟ 6 ବାଜିଲା। 6 ବଜେ ଉଠଲା ପରେ ନା, ପୁରା ଯେନ୍ କଥାକେ ଡର୍ ଥିଲା ନା, ସେଇ କଥା ହିଁ ହେଇଗଲା। ମୁଇଁ ଭାବୁଥିଲି, ମାନେ ମତେ ଜର୍ ନାଇଁ ହେଇଯାଉ, ଜର୍ ନାଇଁ ହେଇଯାଉ ବୋଲିକରି। କେନ୍ଥି କି ଆମର୍ ନିନିର ବଡ଼ିର ଟେମ୍ପରେଚର୍ ଏତେ ଥିଲା ଯେ ନା, ତାହାକେ ଟଚ୍ କରି କରି ଯେତେବେଲେ ଶୁଇଲି ନା ତାର୍ ପାଖେ ପୁରା, ତ ତାର୍ ତାତିରେ ମୋର୍ ବଡ଼ିଟା ପୁରା ଗରମ୍ ହେଇଗଲା ଆଉ ମତେ ବି ମାନେ ଜର୍ ଟାଇପ୍ର ହେଇଗଲା। ମାନେ ଜର୍ ହିଁ ହେଇଗଲା, ଜର୍ ଟାଇପ୍ର ହିଁ ହେଇନି ଯେ, ମତେ ବି ଜର୍ ହେଇଗଲା ଆକ୍ଚୁଆଲି କହୁନ୍ ତ। ତାପରେ ଏଇଟା ଥିଲା ସୋମବାର ଦିନର ଭିଡିଓଟା କହୁନ୍ ତ। ତ ସାର୍ ଯେହେତୁ ମାର୍କେଟରୁ ସବୁ ସାମାନ ଆଣିଥିଲେ ନା, ମତେ ହିଁ ଧୋଇବାର୍କେ ସବୁ ପଡ଼ବା ନା, ତାହାକୁ କେତେ ଫିର୍ କହେମି, ସେ ଫେନ୍ କଲେଜ ନୁ ଆଏବେ, ସବୁ କାମ୍ କରବେ। ତ ଚାଲ ଏକା ଧୋଇ ଧୁଆ ଦେସି ବୋଇଲେ ସେ ପନିପରିବା ସବୁ ଧୋଇ କରି ସେଟା ରଖ୍ଲି, ଖାଇ ସାରିଲା ପରେ ସେଟା ଧୋଇ ଧୁଆ କରି ରଖିଛେ। କେଁ ଯେ କି ଦେଖ, ପେନ୍ ଯଦି ନାଇଁ ନେଇଥିବା ବୋଇଲେ ହେନ୍ତି ଯଦି ଫ୍ରିଜରେ ଭରବ, ହେନ୍ତି ବି କୁହି ହେଇଯିବା। ପ୍ରାୟ ଲୋକ୍ କହେସନ୍ କି ମାନେ ଧୋଇ କରି ଫ୍ରିଜରେ ରଖ୍ଲେ ତ ମାନେ କୁହି ଯାଏସି, କେନ୍ତି କରି ରଖ୍ସ କହେସନ୍। କହେମି, ଯେତେବେଲେ ଧୁଇବ ନା, ବାହାରେ 2-3 ଘଣ୍ଟା ରଖିଦେବ, ସବୁ ପେନ୍ ପୁରା ନିଜିରି ସାରିଲା ପରେ ଯାଇକି ତାପରେ ଯାଇକି ଏକା ଫ୍ରିଜରେ ରଖ୍ବ। ଆଉ ଦୁମ୍ ସାର୍ ଫ୍ରିଜରେ ରଖ୍ଲେ ସେଟା ତ ପେନ୍ ଥିବା ନା ସେଥିରେ ସବୁଥିରେ, ତ ସେଥିର ଲାଗି ଏକା ଖରାପ୍ ହେଇଯାଏସି। ସେଥିର ଲାଗି ଧୁଇବାର୍କେ ଏକା ପଡ଼ଲା, ମୁଇଁ ସବୁ ଧୁଇ ଧୁଆ କରି ରଖିଦେଲି। ତାପରେ ଖାଇ ଖୁଆ ସାରିଥିଲୁ ନ, ଆର୍ ଇଟା ଖାଇସାରିଲି, ବାସନ ମାଜିଲି, ସବୁ ପନିପରିବା ସେଟା ରଖି ସାରିଲି। ଆର୍ ଇଟା ରହେଲା କପଡ଼ା ଧୁତି ନିନିଟା କେତେଟା, ମାନେ ତାକେ ଚେଞ୍ଜ କରବାର ଥିଲା ପୁଛି ପୁଛା କରି, ତ ସେଟା ଥିଲା ବୋଇଲେ କାଚି ଦେସି ଏକା କହିଲି। ଆର୍ ଇଆଡ଼େ ବର୍ଷା ବି ଟିକେ ପୁଟ୍ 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 କରୁଥିଲା, ତ ଯଦି ଶୁଖା କପଡ଼ା ତ ତଲକେ ନେଇଯାଇଛେ, ବାକି ଇଟା ଯଦି ରିସେଣ୍ଟଲି କାଚ୍ଲି ବୋଇଲେ ଭାବ୍ଲି କି ଚାଲ ଶୁଖେଇ ଦେସି। ଇନୁ ପବନ୍ ହେଲେ ଅଧା ଶୁଖିଗଲେ ନା, ରାତି ଫ୍ୟାନ୍ରେ ବି ରଖି ହେବା, ସେଥିର ଲାଗି। ଆଉ ଏଇଟା ଦେଖ, ପୁଟ୍ ପୁଟ୍ ବର୍ଷା କରୁଛେ। ସକାଲୁ ଟିକେ ଜଷ୍ଟ ଖରା କଲା ଯେ କିଛି ପରିମାଣରେ ଶୁଖିଗଲା, ପୁଣି 11 ବଜେନୁ ଏନ୍ତା ପାଗ୍ ଏଖା ରଖିଥିଲା, ମାନେ ଟିକେ ଟିକେ ଏଇଟା ବର୍ଷା ହଉଛେ, ବେଶୀ ବର୍ଷା ବି ହେବା ଭଲିଆ ନାଇଁ ଲାଗବାର୍। ଏନ୍ତା ହେଲେ ନା ଜାନିଛ କେନ୍ତା ହେସି ଯେ, ଏନ୍ତା ହିସାବେ ଗରମ୍ ଲାଗ୍ବା ଯେ ବାହାରେ ନାଇଁ ରହିପାର କି ଘରେ ନାଇଁ ରହିପାର, ହେନ୍ତା କଣ୍ଡିସନ୍ ଏଇଟା ଥିଲା। ଆର୍ ଯେନ୍ ହିସାବେ ମେଘଟା ଗର୍ଜି ଗର୍ଜି ଆସୁଥିଲା ନା, ବନି କରି ବର୍ଷା କୁଟଲେ ପୁରା ଥଣ୍ଡା ଲାଗ୍ବା ଭାବୁଥିଲି, ବାକି କାହିଁର୍ କଥା, ଇନୁ ତ ବର୍ଷାର ନାଁ ଗାଁ ବି ନାଇଁନ ଭଲିଆ ମତେ ଲାଗ୍ସି। ପାଖେ ପାଖେ ସବୁଆଡ଼େ ବର୍ଷା ହଉଥିବା, ବାକି ଇ ଗୁଟେ ଜାଗାନୁ କେତେବେଲେ ବର୍ଷା ନି ହୁଏ, ଯେନ୍ଟା କି ନାକଟିଦୁଲ କୁହାଯାଏସି। ତ ଦେଖ, ଇତ୍କି ହିଁ ହେଟା ହେଲା ବର୍ଷା। ଫିର୍ ମୁଇଁ ପଲେଇ ଆସ୍ଲି। ତଲକେ ପଲେଇ ଆସ୍ଲା ପରେ ଏଇଟା ଦେଖ, ପୁଚକିକେ ଟିକେ ମୋର୍ ଭଲ୍ ଲାଗିଛେ, ତ ସେ ତ ତାର୍ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ଚାଲିଛେନ। ଆର୍ ଇତ୍କି ବେଲୁ ଇ କହୁଥିଲା ମତେ ଫୁଲ୍ ପ୍ୟାଣ୍ଟ ପିନ୍ଧ ବୋଲିକରି। ଏତେ ବେଲୁ ହେଲେ ବେଲାନୁ ଏତେ ଗରମ୍ ଲାଗୁଛେ, ଫୁଲ୍ ପ୍ୟାଣ୍ଟଟା ମୋର୍ ଛୁଆକେ କେନ୍ତି ପିନ୍ଧାମି କହୁନ୍ ତ? ସେଥିର ଲାଗି ସେ ସାର୍ଟ ପ୍ୟାଣ୍ଟ ଖୁଲବାର୍ ମୁଡ଼େ ଏକା ଥିଲା। ଫିର୍ ମୁଇଁ ମେଡିସିନ୍ ଦୁଇଟା ଖାଇଲି, କାଏଁ କି ଜର୍ ତ ଟିକେ ଭଲ୍ ଲାଗ୍ବା ବୋଲିକରି। ତ ଆଜିର ବ୍ଲଗ୍ଟା ଏତ୍କି ଥିଲା, ଫିର୍ ଦେଖମା ନୂଆ ଗୁଟେ ବ୍ଲଗ୍, ଏନ୍ତା ନୂଆ ଗୁଟେ ଭିଡିଓ ସାଙ୍ଗେ। ରହୁଛେଁ, ଜୟ ଜଗନ୍ନାଥ।